ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। Welcome to ମୋର ଆଉ ଗୁଟେ ମିନି ବ୍ଲଗ୍କେ। ଆଉ ଆପଣମାନେ ଦେଖୁଛନ୍, ନିନି ଆଜି ମତେ ରେଡି କରବାର୍ ଜିମ୍ମେଦାରୀଟା ନେଇଯାଇଛେ। କାଁ କରି ତାକେ ବାହାରକେ ଯିବାର ଅଛେ, ସେଥିର୍ ଲାଗି ମୁଇଁ ନାଇଁ ବାହାରୁଥିଲି ବୋଲେ ସେ ମତେ ରେଡି କରବାର୍ ଜିମ୍ମେଦାରୀଟା ନେଇଯାଇଛେ। ଆଉ ମୁଇଁ ଯେତ୍କି ବେଲେ ନାଇଁ ବାହାରଲି ବୋଲେ ଦେଖନ୍, ସେ ମୋର୍ ସାଙ୍ଗେ କେନ୍ତା କରି ଖେଲୁଛେ, ମୋ ବାଲ୍କେ ପୁରା କେଚକେଚା କରିଦଉଛେ। ଆଉ ଆମେ ରେଡି ହେଇକିରି ଦେଖୁନ୍ ବାହାରି ପଡ଼ଲୁନ ଯିବାର୍ ଲାଗି। ଆଉ ଆପଣମାନେ ଭାବୁଥିବେ ମୁଇଁ କାହିଁ ଯାଉଛେଁ, କାହିଁ ନାଇଁ ଯିବାର୍ ବୋଲି। ଆମେ ମେଡିକାଲ ନେଇକିରି ଯାଉଛେଁ ନିନିକେ। ଦିହି ବହୁତ ଖରାପ ଥିଲା, ଯେତେ ହେଲେ ବି ସେ ମାନେ ବିଲକୁଲ ବି ନାଇଁ ଖାଉଥିଲା, ଯେତ୍କି ଖୁଆଲେ ବି ସେ ନାଇଁ ଖାଉଥିଲା। ଆଉ ଜର୍ ଆଉ ପେଟ୍ ବଥାର୍ ଲାଗି ତାକେ ବହୁତ ହଇରାଣ ହଉଥିଲା। ସେଥିର୍ ଲାଗି ଦେଖୁନ୍ ଆମେ ବାହାରି ପଡ଼ଛୁଁ। ହସ୍ପିଟାଲରେ ଯାଇକିରି ଦେଖଲା ବେଲେ ବହୁତ ହି ଭିଡ଼ ଥିସି। ସିନୁ ଯେନ୍ତା ଆମେ ଦେଖେଇ ଦୁଖା କରିକିନି ଆମେ ଜୁଗିଥିସୁଁ, ଇମାନେ ନାଇଁ ଆଇଥିସନ୍। ସେଥିର୍ ଲାଗି ଆମର୍ ମା ବେଟିର ଟାଇମ୍ ପାସ୍ ଚାଲୁଥିସି। କେତେବେଲେ କାଣା ତ କେତେବେଲେ କାଣା, ଘର୍ ଭିତରକେ ବାହାରକେ ହେଇକିରି ଆମର୍ ଟାଇମଟା ପଲଉଥିସି। ହେଲେ ଫିର୍ ବି ନାଇଁ ଆଇଥିସନ୍ ବୋଲେ ନିନିକେ ଦେଖୁନ୍, ସେ ତାର୍ ଯେନ ପାରଲେ ସେନ ସେ ତାର୍ ଖେଲ ଲାଗିଥିସି। ଆଉ ଇନ ବାହାରିକିରି ପଲେଇ ଯାଇଥିଲୁ ହୋଟେଲକେ। ହୋଟେଲକେ ଆମେ ଟିକେ ଥଣ୍ଡା ପିଇବାର୍ ଲାଗି ପଲେଇ ଯାଇଥିଲୁ, ଯେହେତୁ ସଖାଲୁ ଘାଣ୍ଟି ହଉଛୁଁ, ନିନିକେ ଭଲ୍ ନାଇଁ ଲାଗୁଥିଲା, ସେଥିର୍ ଲାଗି ତାକେ ଭୋକ୍ କଲା ବୋଲେ କିଛି ଖୁଏଇଦେମୁ ବୋଲିକିରି ବାହାରକେ ପଲେଇ ଆଇସୁ। ତାର୍ ପେଟ୍ ପେନ୍ ଥିଲା ବୋଲେ ସେଥିର୍ ଲାଗି କିଛି ନାଇଁ, କୋଲ୍ଡ ଡ୍ରିଙ୍କ ଗୁଟେ ଗୁଟେ ପିଇକିରି ଆମେ ପଲେଇ ଆସୁ। ଇଟା ମୁଇଁ ପିଉଥିସି, ନିନି ମାଜା ପିଇସି। ଆଉ ସିନୁ ଦେଖୁନ୍ ଆମେ ଲକ୍ଷ୍ମୀ ପୂଜା ଦେଖି ପଲେଇ ଯାଇଥିସୁଁ, ଯେହେତୁ ବାଟେ ପଡ଼୍ସି ବୋଲେ ଆମେ ଦେଖବାର୍ ଲାଗି ପଲେଇ ଯାଇଥିସୁଁ। ଆଉ ଇଟା ଦେଖୁନ୍, ଆମର୍ ଇନ ଲକ୍ଷ୍ମୀ ପୂଜାଟା ବହୁତ ହି ବଢ଼ିଆ ହଉଛେ। ଆପଣମାନେ ବି ମୋର୍ ସାଙ୍ଗେ ଟିକେ ଦର୍ଶନ ନେଇଯାଉନ୍। ଲକ୍ଷ୍ମୀ ମାର ଦର୍ଶନ ତ ମୁଇଁ ନାଇଁ ନେଇ ପାରଲି, କାଁ କରି ମୁଇଁ ମେଡିକାଲ ଯାଇଥିଲି, ସେଥିର୍ ଲାଗି ଆମେ ବାହାରୁ ହିଁ ଦେଖିକିରି ପଲେଇ ଆସୁଁ। ଆଉ ଇ ମଣ୍ଡପଟା ଦେଖିଲେ କିନି ଆପଣମାନକେ କାଣା ଲାଗୁଛେ? କେତେ ବଢ଼ିଆ କରି ବନେଇଛନ୍ ନା? ମତେ ତ ବହୁତ ହି ଖୁସ୍ ଲାଗଲା। ଆଉ ଲାଇଟିଂ ଯେତ୍କି ବଢ଼ିଆ କରିଛନ୍ ତ ଆଉ ନାଇଁ କହନ, ମତେ ବହୁତ ହି ଭଲ୍ ଲାଗଲା। ଆଉ ଦେଖୁନ୍, ତାର୍ ମେନ୍ ଗେଟ୍ଟା ହିଁ ଏତ୍କି ବଢ଼ିଆ କରିଛନ୍ ବୋଲେ ବାକି ଜିନିଷଟା ତ ଆଉ ନାଇଁ କହନ। ମୁଇଁ ନେକ୍ସଟ ଭିଡିଓରେ ମୁଇଁ ଭିତରେ ଯାଇକିରି ଆପଣମାନଙ୍କୁ ଜରୁର ଦେଖାମି। ଆଉ ସିନୁ ପଲେଇ ଆସୁଁ ଘରକେ, ଚାଉମିନ୍ ଟିକେ ନେଇକିରି ଆଇଥିସୁଁ ଆଉ ଖାନା ପିନା ଶୁରୁ କରସୁଁ ବୋଲେ ତ ମତେ ଏ ବୁଆ ଏନ୍ତା ସୱାଲ ଜବାବ କରୁଥିସନ୍ ଯେ ଆଉ ନାଇଁ କହନ। ସେ ଚାଉମିନ୍କେ ଟୁଣକେ ନେବାର୍ ଲାଗି ବି ନାଇଁ ଦଉଥିସନ୍। ଏନ୍ତା ଏତ୍କି ସୱାଲ ଜବାବ କରସନ୍। ଆଉ ସିନୁ କିନି ମୁଇଁ ଲେଟ୍ ହଉଥିସି ବୋଲେ ଆସିକିରି ତୁନ୍ ଶାଗ୍ ଟିକେ କାଟି ନେସି, କାଁ କରିକି ଆମେ ନାଇଁ ରାନ୍ଧଲେ ତ ନାଇଁ ରହିପାରୁ। ଆପଣମାନେ ଜାନିଛନ୍, ଆମର୍ ଡ୍ୟୁଟି ହିଁ ସେଇଆ ଏ। ଆଉ ନିଜେ ରାନ୍ଧବ ବୋଲେ ଯାଇକିରି ଛୁଆମାନକେ ଜଲ୍ଦି ଦେଇପାରବ। ଆଉ ଏଇଟା ଦେଖୁନ୍, ତରକାରୀ ବନେଇଦେସି। ଆଉ ଆପଣମାନେ ନି ମତେ ବିଲକୁଲ ବି ସପୋର୍ଟ ନାଇଁ କରବାର୍। ଆପଣମାନଙ୍କର ସପୋର୍ଟ ନାଇଁ ପାଇଲେ ମୁଇଁ ଆଗକେ କେନ୍ତା ଯାଇପାରମି, ମୁଇଁ ସେଇଟା ଭାବୁଛେଁ। ଲେକିନ୍ ଆପଣମାନଙ୍କର ବିଲକୁଲ ସପୋର୍ଟ ନାଇଁ ପାଇବାର୍, ସେଥିର୍ ଲାଗି ମୋର୍ ମନଟା ବହୁତ ଦୁଃଖ।